ଜୟ ମା ସମଲେଇ। ମୁଇଁ ନିକି ସ୍ୱାଗତ କରୁଛେଁ ମୋର୍ ଆରା ସମ୍ବଲପୁରୀ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍‌ସେ ଥିବେ। ଆଉ ଆଜି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ନୂଆ ରେସିପି ଆନିକରି ଆଇଛେଁ, ଯେନ୍ଟା କି ଆପଣମାନଙ୍କୁ ବହୁତ ଭଲ୍ ଲାଗବା। ଚାଲୁନ୍ ଫିର୍ ଦେଖମା ରେସିପିଟା କାଣା ଏ ଆଜି। ଆଜିର ରେସିପିଟା ଥିଲା ପାଲଙ୍ଗ ପରାଠା। ଆଉ ଦେଖୁନ୍, ଇଟା ନେଇଗଲି ମୁଇଁ ପାଲଙ୍ଗ ଶାଗ୍। ଆଉ ଏତ୍କି ନେଇଛେଁ, ବେଶୀ ନା ନାଇଁ, ଦୁଇ ବିଡ଼ା ବାଗିର୍ ଛୋଟ୍ ଛୋଟ୍ ବିଡ଼ା। ତାପରେ ଗ୍ରାଇଣ୍ଡିଙ୍ଗ କରିନେମି, ଟିକେ ଜିରା, ଦୁଇଟା କଞ୍ଚା ମିର୍ଚା ଦେଇକରି। ତାରପରେ ଇଟା ନେଇଛେଁ ମୁଇଁ ଅଧା କେଜି ଅଟା। ତାପରେ ସେଥି ଗ୍ରାଇଣ୍ଡିଙ୍ଗ କରାହେଲାଟା ଦେଇନେମି ପେଷ୍ଟକେ, ଆଉ ସେଟାକେ ଚିଟକି ନେମି। ଦେଇ ସାରିଲା ପରେ ଟିକେ ନୁନ୍ ଦେଇନେମି, ଆଉ ଏଥି ଚିଟକି ନେମି ମୁଇଁ। ଦେଖୁନ୍, ଚିଟକିଲା ପରେ ହେନ୍ତା ଗ୍ରୀନ୍ କଲର୍‌ର ହେଇଯିବା। ତାପରେ ଚିଟକି ସାରିଲା ପରେ 10 ମିନିଟ୍ ଲାଗି ଢାପିକି ରଖିନେମା। ତାପରେ ସବୁକେ ଗୋଲ ଗୋଲ କରି କରି ରୁଟି ଯେନ୍ତା ବେଲସନ୍ ହେନ୍ତା ବେଲି ନେମି। ଆଉ ହେନ୍ତା ପରାଠା ବାଗିର୍ ବେଲି ନେମି। ଆଉ ଗୁଟେ କଥା ଆପଣଙ୍କୁ କହେବାରଟା ଭୁଲି ଯାଇଛେଁ ମୁଇଁ। ହେତି ଚିଟକିଲା ବେଲେ ତେଲ୍ ଦେବେ ବେଲେ ବି ଭଲ୍ କଥା, ଆଉ ତେଲ୍ ନାଇଁ ଦେବେ ବେଲେ ବି ଚଲବା, ହେନ୍ତା କିଛି ନାଇଁ। ମୁଇଁ ତେଲ୍ ନାଇଁ ଦେଇଥି ଅବଶ୍ୟ, ତେଲ୍ ଦେଲେ ଟିକେ ବେଶୀ ସଫ୍ଟ ରହେସି। ଦେଖୁନ୍, ଏଟା ଏନ୍ତା କରି ବେଲି ନେମି ସବୁକେ। ଆଉ ଯଦି ମୋର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟରେ କହେବେ ପାଲଙ୍ଗ ପରାଠା କେନ୍ତା ଲାଗଲା ଯେ। ଆଉ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ ବେଲେ ସବସ୍କ୍ରାଇବ୍ କରିନେବେ ଆଉ କମେଣ୍ଟରେ ଜଣାବେ ପାଲଙ୍ଗ ପରାଠା କେନ୍ତା ଲାଗଲା। ଆଉ କେବେ ଟ୍ରାଏ କରିକରି ଦେଖିବେ, ଭଲ୍ ଲାଗଲା। ଚାଲୁନ୍ ବନାମା। ଦେଖୁନ୍, ଏଇଟା ମୁଇଁ ତାୱାରେ ଦେଇନେଲି ପରାଠା। ତାପରେ ଟିକେ ଯେନ୍ତା ରୁଟି ବନାସୁଁ ହେନ୍ତା ବନେଇନେମା। ତାପରେ ଟିକେ ତେଲ୍ ସବୁଆଡ଼େ ଦେଇନେମି ଇହାଦେ। ଟିକେ ଟିକେ ଫୁଲଲା ପରେ ଦେଖିପାରୁଥିବେ କେତେ ସୁନ୍ଦର ହେଇକରି ଫୁଲୁଛେ, କେନ୍ତା କଲର୍ ହେଇଯାଇଛେ ତାର ଗ୍ରୀନ୍ ଗ୍ରୀନ୍, କେତେ ସୁନ୍ଦର ଦିଶୁଥିଲା ପରାଠାଟା। ଏନ୍ତା କରି ମୁଇଁ ସବୁ ପରାଠା ବନେଇ ପକାଲି। ଆଉ ରେଡି ହେଇଗଲା ଦେଖୁନ୍ ପାଲଙ୍ଗ ପରାଠା। ଭଲ୍ ଲାଗଲେ ଲାଇକ୍‌ଟେ କରବେ। ଫିର୍ ଦେଖାମା ନେକ୍ସଟ ଭିଡିଓରେ, ରଖୁଛେଁ, ବାଏ।